ନମସ୍କାର, ଜୟ ମା ସମଲେଇ। ଚାଷୀ, ଯିଏ ପଥରକେ ବି ମାଟି କରିଦେସି ଆଉ ମାଟିରୁ ସୁନା ଉପଜାସି। ଆଜି ଆମେ ଏନ୍ତା ହିଁ ଜଣେ ଚାଷୀଙ୍କର ବିଷୟରେ କଥା ଲାଗମା, ଯିଏ ଅର୍ଗାନିକ ଫାର୍ମିଂ ବା ଜୈବିକ ପଦ୍ଧତିନେ ଚାଷ କରସନ୍, ତାର ସାଙ୍ଗେ ସାଙ୍ଗେ ଚାଷୀ ଭାଇମାନକୁ ପ୍ରଶିକ୍ଷଣ ବି କରସନ୍। ବରଗଡ଼ ଜିଲ୍ଲା କଟାପାଲି ଗାଁର ଯୁବ ଚାଷୀ ସୁଦାମ ସାହୁ, ଯାହାକେ ଅନୁଭବ ସିଡ୍ ବ୍ୟାଙ୍କ ନାଁନେ ସଭେ ଜାନସନ୍। ସେ 1100ରୁ ଅଧିକ ପ୍ରକାର ଧାନ ବିହନ ସଂଗ୍ରହ କରିଛନ୍। ତାର ସାଙ୍ଗେ ସାଙ୍ଗେ ମୁଗ୍, ବିରି, କୁଲଥ ଠାରୁ ପନିପରିବାର ବି ସ୍ୱଦେଶୀ ବିହନ ସଂଗ୍ରହ କରିଛନ୍। ତ ଆସୁନ୍ ଜାନମା ଯୁବ ଚାଷୀ ସୁଦାମ ସାହୁଙ୍କର ସ୍ୱଦେଶୀ ବିହନ ସଂଗ୍ରହ କଥା ଆମର ଖୋଜର 4 ନମ୍ବର ଏପିସୋଡରେ। ଚାଷୀ ସୁଦାମ ସାହୁ ବରଗଡ଼ ଜିଲ୍ଲା କଟାପାଲି ଗାଁନେ ତାଙ୍କର ଜନମ କରମ। ତାଙ୍କର ପ୍ରେରଣା ତାଙ୍କର ବୁଢ଼ା ଦାଦା। ସେ ସମିଆନେ ତାଙ୍କର ବୁଢ଼ା ଦାଦା ଜୈବିକ ରୀତିନେ ଚାଷ କରୁଥିଲେ ଆଉ ବହୁତ ଭଲ୍ ଅମଲ ବି ହେଉଥିଲା। ପରେ ପରେ ସଭେ ରାସାୟନିକ ପ୍ରକ୍ରିୟାକେ ନିଜର କଲେ, ଖତ୍ ସାର୍ ଦେଇକରି, ବହୁତ ପ୍ରକାର କେମିକାଲ ଦେଇକରି ଚାଷବାସ କଲେ, ଆଉ ସେ ଧାନକେ ଚାଉଲ କରି କରି ଖାଇକରି ବେମାର ରୋଗ, ନାନା ପ୍ରକାର ରୋଗର ସମ୍ମୁଖୀନ ହେଲେ। ଆପଣମାନେ ସଭେ ଜାନସନ୍, ବରଗଡ଼ ଗୁଟେ କ୍ୟାନ୍ସର ପୀଡ଼ିତ ଅଞ୍ଚଳ ଆଏ। ସେନ ବହୁତ କ୍ୟାନ୍ସର ରୋଗୀ ଦେଖବାକେ ମିଲସି। ସେ ସବୁକେ ଦୃଷ୍ଟିନେ ରଖିକରି ଆଉ 1999 ବନାରସନେ କିଷାନ ପଟ୍ଟନାୟକଙ୍କର ତାଙ୍କର ଗୁଟେ ସ୍ପିଚ୍ ଶୁନିଥିଲେ କି ଏନ୍ତା ଗୁଟେ ଦିନ ଆସବା, ବୀଜ ବା ବିହନର ଅକାଲ ପଡ଼ବା ବୋଲିକରି। ସେ ସ୍ପିଚ୍ଟା ତାଙ୍କର ମନକେ ଛୁଇଁଥିଲା। ଆଉ ତାର୍ ପରେ ସେ ଜୈବିକ ରୀତିନୀତି ଆଡ଼କେ ଆଗ୍ରହ ହେଇଥିଲେ। ଆଉ 2001ନେ ମହାରାଷ୍ଟ୍ରର ୱାର୍ଦ୍ଧାନେ ଜୈବିକ କୃଷି ପ୍ରଶିକ୍ଷଣ ନେଇଥିଲେ। ଆଉ ସେଭରୁ ଜୈବିକ ରୀତିନୀତି ପଦ୍ଧତିନେ ଚାଷ କରି ଆସୁଛନ୍, ଧାନର ବିହନ ସଂଗ୍ରହ କରି ଆସୁଛନ୍। ଋଣମୁକ୍ତ ଚାଷୀ, ବିଷମୁକ୍ତ ଶସ୍ୟ, ଆତ୍ମନିର୍ଭର ଚାଷୀର ସ୍ଲୋଗାନକେ ସାକାର କରବା ଲାଗି ଯୁବ ଚାଷୀ ସୁଦାମ ସାହୁ ପ୍ରୟାସ କରି ଆସୁଛନ୍। 1100ରୁ ଅଧିକ ପ୍ରକାର ଧାନ ବିହନ ସଂଗ୍ରହ କରିଛନ୍ ଆଉ ନିଜେ ଚାଷ ବି କରସନ୍ ଜୈବିକ ରୀତିନୀତିନେ, ଆଉ ସେ ଧାନ ଅମଲ ହେଲା ପରେ ଫେର୍ ଥରେ ତାକର୍ ପାଖେ ସଂଗ୍ରହ କରି କରି ରଖସନ୍। ସବୁ ଚାଷୀମାନେ କେନ୍ତା କରି ଜୈବିକ ରୀତିନୀତିକେ ନିଜର କରିପାରବେ, ରାସାୟନିକ ପ୍ରକ୍ରିୟାକେ ଛାଡ଼ି କରି, ତାର୍ ଉପରେ ରାଜ୍ୟ ବାହାରେ, ଜିଲ୍ଲା ବାହାରେ ଯାଇକରି ଭିନ୍ ଭିନ୍ ଜାଗାନେ ଚାଷୀମାନକୁ ପ୍ରଶିକ୍ଷଣ କରସନ୍, କେନ୍ତା କରି ବିଷମୁକ୍ତ ଶସ୍ୟ ଆଉ ଖାଦ୍ୟ ସବୁଆଡ଼େ ମିଲିପାରବା, ତାର୍ ଉପରେ ସେ ବାର୍ତ୍ତା ଦେସନ୍। ହରିୟାଣା, ହିମାଚଲ ପ୍ରଦେଶ, ଉତ୍ତର ପ୍ରଦେଶ, ଗୁଜରାଟ ଏନ୍ତା ଜାଗାମାନକେ ଯାଇକରି ଚାଷୀମାନକୁ ଶିଖାବାର ସାଙ୍ଗେ ସାଙ୍ଗେ ଆମର୍ ଦେଶୀ ବିହନ ତାଙ୍କୁ ଯୋଗାବାନେ ସାହାଯ୍ୟ କରସନ୍। 1100ରୁ ଅଧିକ ପ୍ରକାର ଧାନ ବିହନ ସଂଗ୍ରହ କରିଛନ୍, 60ରୁ ଅଧିକ ପ୍ରକାର ପନିପରିବାର ବିହନ ସଂଗ୍ରହ କରିଛନ୍ ଆଉ ପାଞ୍ଚ ପ୍ରକାର ମାଟି ଚିହ୍ନଟ କରିଛନ୍। ସୁଦାମ ସାହୁ 2009ରେ ବିହା ହେଇଥିଲେ। ତାଙ୍କର ସ୍ତ୍ରୀଙ୍କର ନାଁ ହେଲା ଶାନ୍ତିଲତା ସାହୁ। ସେ ତାଙ୍କର କାମରେ ବହୁତ ପ୍ରଭାବିତ ହେଇଥିଲେ ଆଉ ବିହାରୁ ଆଏଜ୍ ତକ୍ ସୁଦାମ ସାହୁଙ୍କର ସବୁ କାମରେ ସେ ସହଯୋଗ କରି ଆସୁଛନ୍। ପ୍ରାକୃତିକ ସାର ତିଆରି, ଦେଶୀ କୀଟନାଶକନୁ ଆରମ୍ଭ କରି କରି ଧାନ ଜଗାବା, ଲୁଟା ବେଟା, ଧାନ କଟା, ବିହନ ସଂଗ୍ରହ କରବାରେ ବି ନିଜର ଦାୟିତ୍ୱ ବହନ କରି ଆସୁଛନ୍। ଆଉ ଇ ସବୁ କାମ କରି କରି ସେ ବହୁତ ଖୁସି ଅନୁଭବ କରସନ୍। ଧାନ ବିହନ କହେଲେ କରନି, କଲା ସୁଜାନି, କଲାବତୀ, ନଭରା, ସୁନାକାଠି, ଏନ୍ତା ଧାନମାନେ। ତାଙ୍କର କହବାର ଅନୁସାରେ ଇ ସବୁ ଧାନମାନଙ୍କର ଔଷଧିକ ଗୁଣ ଅଛେ, ଯେନ୍ ଧାନର ଚାଉଲ ଖାଇଲେ ଅନେକଠେ ରୋଗନୁ ସୁସ୍ଥ ହେବାର୍ ଲାଗି ସହାୟକ କରସି। ନିଜର କୌଲିକ ବୃତ୍ତି ଚାଷକେ ପେସା କରି ଜୈବିକ ରୀତିନୀତିର କୃଷି ବୈଜ୍ଞାନିକ ପାଲଟିଛନ୍। ତାଙ୍କର ଶିକ୍ଷାଗତ ଯୋଗ୍ୟତା କହେଲେ +2 ସାଙ୍ଗେ ସେ ଜୈବିକ ରୀତିନୀତି ପଦ୍ଧତିର ପ୍ରଶିକ୍ଷଣ ନେଇଛନ୍। ତାଙ୍କର ମୂଲ୍ୟ ଉଦ୍ଦେଶ୍ୟ ହେଲା କେନ୍ତା କରି ସବକୁ ବିଷମୁକ୍ତ ଖାଦ୍ୟ ମିଲିପାରବା, ଚାଷୀ କେନ୍ତା କରି ଆତ୍ମନିର୍ଭରଶୀଳ ହେଇପାରବେ, ଯେନ୍ତା କି ରାସାୟନିକ ଖାଦ୍ୟ ଖାଇକରି ଲୋକ୍ ବହୁତଟେ ରୋଗର ସମ୍ମୁଖୀନ ହେଉଛନ୍। ତାର୍ ସାଙ୍ଗେ ସାଙ୍ଗେ କେନ୍ତା କରି ଆମର୍ ଦେଶୀ ବିହନ ବଚି ପାରବା, ତାଙ୍କର ଇଟା ହେଉଛେ ପ୍ରୟାସ। ଇ ସବୁ କାମକେ ଦେଖିକରି ବହୁତଟେ ଅନୁଷ୍ଠାନ ତରଫରୁ ସେ ସମ୍ମାନିତ ବି ହେଇଛନ୍। ତାକର ଇ ଜୈବିକ ରୀତିନୀତି ପ୍ରକ୍ରିୟାଟା ଏନ୍ତା ହିଁ ସବୁଦିନ ଲାଗି ଜାରି ଥାଉ। ସବୁ ଚାଷୀମାନେ କେନ୍ତା କରି ଆତ୍ମନିର୍ଭର ହେଇପାରବେ, ତାର୍ ପ୍ରତି ଯେନ୍ ପ୍ରୟାସ କରୁଛନ୍, ସେ ପ୍ରୟାସଟା ସଫଲ ହେଉ ବୋଲି ଆମେ ଆଶା କରୁଛୁଁ। ଯେନ୍ତା କି ଆଜି ଆପଣମାନେ ଦେଖୁଥିଲେ ଯୁବ ଚାଷୀ ସୁଦାମ ସାହୁଙ୍କର ବିହନ ସଂଗ୍ରହର କଥା। ଆପଣମାନଙ୍କୁ ଭିଡ଼ିଓ ଯଦି ଭଲ୍ ଲାଗିଥିଲେ ନିଜର ସାଙ୍ଗସାଥିମାନଙ୍କୁ ବି ପଠେଇଦେବେ, ଆଉ ନିଜର ମତାମତଟା ଆମର କମେଣ୍ଟ ବକ୍ସରେ ଦେବେ। ତ ଆମେ ବିଦାୟ ନେଉଛୁଁ, ଫେର୍ ଘାଏ ଆଉ ଗୋଟେ ନୂଆ ଏପିସୋଡ଼ରେ ଦେଖା ହେବା। ନମସ୍କାର।